ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଜୟ ମା ସମଲେଇ, ବଡ଼ମାକୁ ନମସ୍କାର, ସାମାକୁ ସ୍ନେହ। ମୁଇଁ ଜାହ୍ନବୀ, ସମ୍ବଲପୁରୀ ବ୍ଲଗର, ସ୍ୱାଗତ କରୁଛେଁ ମୋର୍ ବ୍ଲଗ୍କେ। ଆଉ ଇଟା 2:30 ବାଜିଥିଲାନ, ତ ଇଟା ଖାନା ପିନା ସାରିକିରି ନିକେ ମୁଇଁ ଇଟା ବାସନ୍ ମାନେ ମାଜି ଦଉଛେଁ ଆଉ ରନ୍ଧା ଘର୍ ପୁଛାପୁଛି କରିଦେମି, ସବୁ ସାରିଦେମି। ଆଉ ଆମର୍ ଘରକେ ବି ଯିବାର୍ ଟିକେ ଅଛେ। ତ ବହୁତ ଦିନ ହେଲାନ ନାଇଁ ଯାଇଥିନ, ତ ମୋର୍ ବୋହୂ ନିକା ହସ୍ପିଟାଲରେ ଆଡମିଟ୍ ଥିଲେ, ତ ଘରକେ ଗଲିନ। ତ ତାର୍ ପରେ ବି ହେଇଗଲାନ 2-4 ଦିନ, ତ ମୁଇଁ ନାଇଁ ଯାଇଥିନ। ତ ଆଜି ଯିମି, ତାଙ୍କୁ ବି ଭେଟ୍ କରି ଆଇମି ଆଉ ଦେଖିକିରି ଆଇମି ଆଉ ଆମର୍ ଘରୁ ବି ବୁଲିକିରି ଆଇମି ବେଲି। ତ ଏଟା ସବୁ କାମ୍ ମାନେ ସାରି ଦେସି ପହେଲା ବେଲି, ଆଉ ବାବୁକେ ଏଟା ଉପରକେ ପଠେଇଥିଲି, କାମ୍ ମାନେ ଚାଲିଛି, ତ ମଝି ମଝି ଯାଇକି ଟିକେ ଦେଖି ଆସୁତା ବେଲି। ତ ଛୁଆମାନେ ନାଇଁ ଜାନନ୍, ଖାଲି ଦେଖିକିରି ଆଇବି ଖାଲି। ତ ନିଜେ ନାଇଁ ଥିବ ବୋଲେ ନିକା କାମ୍ ମାନେ ବି ଟିକେ ଠିକ୍ ସେ ନାଇଁ କରନ୍। ତ ଦେଖୁନ୍, ଇଟା ମୁଇଁ ରନ୍ଧା ଘରର୍ ସବୁ କାମ୍ ସାରିଲିନ। ଖରା ନିକା ବହୁତ ଶୀତ କଲାନି ବେଲେ ନିକା ମୁଇଁ ଟିକେ ଶୋଇନେଲି ଆଉ ଉଠଲି ଆଉ ରାନ୍ଧିଛେଁ। ଆଜି ବେଲ୍ ହେଇଗଲା, ତ ତର୍ସ ତର୍ସ ଜଲ୍ଦି ଜଲ୍ଦି ରାନ୍ଧିନେଲି ଆଉ ଖାନା ପିନା ବି ସରଲାନ, ମଜା ଧୁଆ ବି ସରଲାନ, ତ ମଜା ମଜି ବି ସରଲାନ। ତ ଚାଲୁନ୍, ଏହେଦି ଟିକେ ମୁଇଁ ମୋର୍ ମା ଘରକେ ଯିମି, ସେ ବୋହୁକେ ଦେଖି ଟିକେ ଦେଖି ଆଇମି ବି ଆଉ ପିନ୍ଧି ବି ଆଇମି। ତ ଚାଲୁନ୍ ଯିମା। ତ ଇଟା ଘରକେ ମୁଇଁ ଯାଇଥିଲି ବେଲେ ନିକେ ଇଟା ମୋର୍ ମା ଶାଢ଼ୀ ମାନେ ଦୁଇ ତିନି ଖଣ୍ଡ ଆନିଥିଲି। ଆଉ ମୋର୍ ମା ବି ଟିକେ ହାତେ ନାଇଁ ପାରି, ଆଉ ବୋହୂ ମାନେ ବି ନିକେ ଗୁଟେ ବୋହୂ ଦେହ ଭଲ୍ ନାଇଁନ, ତ ତାଙ୍କୁ ହସ୍ପିଟାଲରେ ଆଡମିଟ୍ କରାହେଇଥିଲା, ତ ସେ ତ ନାଇଁ ପାରଲି। ଆଉ ସେ ଗୁଟେ ସାନ୍ ବୋହୂ, ତାକର୍ ଛୁଆ ଯୁଡ଼େ, ଫେର୍ ଘରର୍ କାମ୍ ଦାମ୍ ନିକେ ବହୁତ ହି ତାଙ୍କୁ ବି ପଡ଼ିଯାଉଥିଲା, ରନ୍ଧା ବଢ଼ା, ବାକି ଘରର୍ କାମ୍ ନିକେ, ବେଲେ ମୁଇଁ ଦିଅ ନେଇଯିମି ବେଲି। ଆରୁ ଖଣ୍ଡେ ଅଧେ ଥିଲେ ନିକେ ମୋର୍ ମା ବି ପାରସି, ତ ତିନ୍ ଚାର୍ ଖଣ୍ଡ ଗାଁ ଯାଇଥିଲା ବେଲେ ନିକେ ପଡ଼ିଥିଲା, ତ ମୁଇଁ ନେଇଯାଏସି, କାଚିକିରି ଆନିଦେମି ବେଲି। ଆଉ ପାଖେ ଅଛେ ବୋଲି ମୁଇଁ ଏତ୍କି କରିପାରୁଛେଁ, ନହେଲେ ଦୂରେ ଥିଲେ 2 ଦିନ କି 4 ଦିନ ଯେନ୍ଟା ବି ହେବା କରବ ଆଉ ପଲାବ। 3:30 ହେଇଗଲାନ ତ। ହଁ, ହେନ୍ତା ଅସୁବିଧା ଟାଇମ୍ରେ କାମ୍ ନାଇଁ। କିଏ କାଁ କରବୁ? ପାଗଲ ହେଲୁ କେଁ? ହେଲେ କାଣା ଲାଭ ହେ? ଏତ୍କି ର, ଏତ୍କି ର, ବାକି ଫିର୍ ଥୋଇବାକୁ ଯା। ଦେଲେ ବି ପଇସା। ହଁ। ମୋର୍ ରନ୍ଧାବଢ଼ା ସାରିଲି ପରେ ନିକେ ମଜା ଧୁଆ ବି ସାରିଦେଲିନ। ଆଉ ଇଟା ଟିକେ ଉପରକେ ଯାଉଛେ, ଉପରୁ ଟିକେ ଦେଖିକିରି ଆସି, ତାପରେ ମୋର୍ ମା ଘରକେ ଯିବାର ଅଛେ। ମୋର୍ ବୋହୁକେ ବି ଦେଖି ଆଇମି, ଆଉ ବୁଲି ବି ଆଇମି, କିନି ଆଇମି। ଚାଲୁନ୍ ଯିମା। ତ ଝରକା ଗ୍ରିଲ୍ ବସଉଛନ୍, ବହୁତ ଦିନ ବସାବାର କଥା ନେଇକେ, ମାନେ ନାଇଁ ବସଉତେନ, ବାହାର ପ୍ଲାଷ୍ଟର ମାରି ବସିଥିଲେ। ତ ଆଜି ବସଉଛନ୍ ଗୋଟେ ଗୋଟେ କରି, ଆଉ ଅଧା ନେଇ ଆସି, ଅଧା ଆସିଛେ। ତ ଯେତ୍କି ଅଛି ନିକେ ବସେଇ ଦିଅ ବୋଇଲୁ ତାକୁ ଟିକେ। ତ ଇଟା ଉପରକେ ମୁଇଁ ଟିକେ ଯାଏସିଁ, ଦେଖି ଆଇମି କେନ୍ତା ଲଗଉଛନ୍ ବୋଲିକିରି ବୋଇଲି। ତାପରେ ଯିବାର ଆଗରୁ ନିକେ ଉପରକେ ଚଢ଼ଲି ବେଲେ ନିକେ ରନ୍ଧା ଘରଟା ନାଇଁ ଲଗେଇକରି ବେଡରୁମ୍ର ଗ୍ରିଲ୍ ଲଗଉଥିଲେ ଝରକାରେ। ତ ସାନ୍ ବଡ଼ ହେଇଥିଲା, ତ ଇଟା କେନ୍ତା ସାନ୍ ହେଇଛେ ବୋଲିକିରି କହୁଥିଲେ। ତ ତଲ୍ ଆଡ଼ୁ ଫେର୍ ଜଏନ୍ କରା ଲାଗ୍ବା ବୋଇଲେ, ତାମାନେ ଇଟା ମାନେ। ତ ମୁଇଁ ଫେର୍ ଦେଖିଲି, ସାନ୍ ବଡ଼ କରିକିରି ଆନି ହେଇଛନ୍। ତ ତାଙ୍କୁ ଯାଇକିରି ଫେର୍ କହିଲି ବେଲେ ନିକେ ଫେର୍ ଖୁଲିକିରି ଫେର୍ ଡବଲ୍ ଲଗାଲି। ଆଉ ହେନ୍ତା ନାଇଁ ଦେଖିଥିଲେ ନିକେ ଫେର୍ ତାକର୍ ମନେ ମନେ ଲଗେଇ ଦେଇଥିତେ। ଘାଏ ଘାଏ ହେନ୍ତା ଗଡ଼ବଡ଼ କରୁଛନ୍, କାଁ କରବ? ଠିକାରେ ଦେଲେ ହେଲେ କାଁ କରବ, ସେମାନେ ବି ଦେଖିକିରି ନାଇଁ, ଯେନ୍ଟା ସାମ୍ନାନୁ ଅଛେ ସେଟା ହିଁ ଲଗେଇ ଦଉଛନ୍। କେନ୍କେ ପଲେଇଗଲାନ ରେ ବାଟ୍କେ? ର, ମୁଇଁ ଆଏସି, ଧର୍ ତ ରେ ବାବୁ। ତ ଇହାଦେ ବାହାରିଛେ ଆମର୍ ଘରକେ, ମୋର୍ ମା ଘରକେ ବୁଲି ଆଇମି। ଆଉ ହସ୍ପିଟାଲନୁ ଆଇଲା ପରେ ମୋର୍ ବୋହୁକେ ବି ଦେଖିନୁ ଯେ, ତ ଦେଖିକିରି ପଲେଇ ଆଇମି। ତ ଚାଲୁନ୍ ଯିମା, ଖରା ବି କେନ୍ତା କରୁଛେ, ଇହାଦେ ଖରା ନିକେ ଚିଉଛେ। ମୁଇଁ ଆର୍ କୁଣେ କୁଣା ବି ନାଇଁ ହେନ, କପଡ଼ା ବି ଚେଞ୍ଜ ନାଇଁ କରିନ, ଆଉ ହେଇଟା ନ ପିନ୍ଧିକି ପଲଉଛେ। ଏ ବେଗ୍ ଥୁ। ତ ଇଟା ଆମର୍ ମା ଘରକେ ଆସିଲିନ, ତ ଇଟା ମୋର୍ ମା ବସିଛେ ଆଉ ଆମର୍ ମାମା କେନ୍ତା କରୁଛେ? ବାଟେ ଇନୁ ସେ ବି ବସିଛେ। ତ ମାମା କେନ୍ତା ରକମ୍ କରୁଛେ। ମାମା, ଛୁଇଁ ଦଉଛୁ? ତାର୍ ମାମାର୍ ସାଙ୍ଗେ କେନ୍ତା ଲାଗ୍ସି? କେନୁ ଛୁଇଁ ଦଉଛୁ? ଟିକେ। ହେଁ? ହେ ବ୍ଲାଉଜ ପିନ୍ଧଛୁ, ଠିକ୍ ହଉଛେ ତ? ଇହାଦେ ଠିକ୍ ହେଲା। ତୋରଟା ସବୁ ଉଲମିଆ, ତୋର କାନ୍ଧ ନାଇନ। ଏଇ ମାମାକେ ଯା କହିଦେ। ଯା କହିଦେ। କାହାକେ? ପିୟୁଷକେ ନାଇଁ କହିଲୁ? ନେଉଛେଁ, ବୋହୂ ଘରୁ ଛାଡ଼ି ଆସି ର। ଛୁଆମାନଙ୍କର ଏଇ ଟାଇମ୍ରେ ଯେନ୍ତା ବି କଥା ଲାଗି ମାମାକେ ଦେଇଦେ। ଆଜି ମା। ବଢ଼ିଆ ଲାଗ୍ସି। ବଡ଼ ମା ଘରକେ। ବଡ଼ ହେଇଗଲେ ତ ଆର୍ କିଛି ଭଲ ମଜା ନାଇଁ ଲାଗେ। ଇନକେ ଯିମା, ବଡ଼ ମା ଘରକେ। ମୋର୍ ବଡ଼ ବୋହୂ ଯାଉଛେଁ। ଚଉତି ନାନୀ, ବୋହୂ ଚଉତି ଥିଲେ ତ। ନେଇ ଯାଅ ବେଲେ। ନେଇ ଯାଅ ବେଲେ। ଧର। ତ ଏଇଟା ମୋର୍ କାଇଁ ଯାଇଥିଲ କି କାଣା? ଫେର୍ ଆସିକରି ଖାଇବାକିରି ବସଲି, କଥାବାର୍ତ୍ତା ଲାଗଲୁ। ଆଉ ଏଇଟା ଆର୍ ଗୁଟେ ଦିନର୍ ଭିଡିଓ ଏ। ତ ଏଇଟା ଆଜିକା ମୁଇଁ ଖିଚଡ଼ି ଟିକେ ବନାମି। ବାବୁ ବହୁତ ଦିନ ହେଲାନ କହୁଥିଲା, ତ କେତେବେଲେ ବି ତାର୍ ତାମାନେ କଲେଜ୍ ନୁ ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ସମସ୍ତଙ୍କୁ ନମସ୍କାର, ସମସ୍ତଙ୍କୁ ସ୍ନେହ। ମୁଇଁ ଜାହ୍ନବୀ, ବ୍ଲଗର, ସ୍ୱାଗତ କରୁଛେଁ ମୋ ବ୍ଲଗ୍କେ। ଆଉ ଆଜିକା ମୁଇଁ ସକାଲୁ ବ୍ଲଗ୍ ନାଇଁ ବନାବାକି ଇହାଦିନୁ ଷ୍ଟାର୍ଟ କରିଛେଁ, 12 ବାଜିଲାନ। ଇହାଦି ମୁଇଁ ରନ୍ଧାବଢ଼ା ଷ୍ଟାର୍ଟ କରିଛେଁ। ଆଉ ବହୁତ ଦିନ ହେଲାନ ଆମର୍ ବାବୁ ବଡ଼ଟା କହୁଥିଲା ଖିଚଡ଼ି ଟିକେ ବନାବାର୍ ଲାଗି, ତ ତାକେ ଭଲ୍ ଲାଗ୍ସି, ତ ନାଇଁ ବନଉଥାଇ, ତ ଆଜିକା ବନେଇ ଦେସି ବେଲି। କପଡ଼ା ତା ବି କଚା ସରିଗଲାନ। ଆଉ ସବୁଆଡ଼େ ଅନ୍ଧାର ଲାଗୁଛେ କେଁ ହେଲା ଯେ ବେଲେ ନିକେ। ଇଟା ବାଉଁଶ ମାନେ ବାନ୍ଧିଛନ୍ ସିଆଡ଼େ ବେଲେ ନିକେ। ସବୁଆଡ଼େ ବାଉଁଶ ବାନ୍ଧିଛନ୍ ବେଲେ ମୁଇଁ ଝରକା ମାନେ ଟିକେ ଦେଇ ଦେଇଛେଁ, ଧୁଇ, ସିମେଣ୍ଟ ଧୁଇ ଉଡ଼ବା ବୋଲିକିରି। କାଚମି ବାବୁର କମ୍ବଲଟା କାଚି ଦେଇଥିସି, ସଡନ୍ ବି ଏତକର କଲେଜ ମାନେ ଖୁଲି ଯିବା ତ ବେଲେ ନିକେ। ଇତାଟା ଯେନ୍ଟା ଅଛି ନିକେ କଚା କୁଚି କରିଦେଇସି ବୋଲଛେ। ସାଙ୍ଗେ ସାଙ୍ଗେ ହେବା ବେଲେ ନିକେ ପଲାବା ତାର କଲେଜକି। ତ ହଁ, ଆଜିକା ଏଇଟା ମୁଇଁ ଟିକେ ଖିଚଡ଼ି ବନାଲି ଆଉ ଖଟା କରିଦଉଛେଁ ଆଉ ସେମି ବେସାର ଟିକେ କରିଦେମି। ତ କାମ କରି କରି କଥା ଲାଗୁଛେଁ ଆପଣମାନଙ୍କ ସାଙ୍ଗେ। ତ ହେନ୍ତା ହେସି ଦିନେ ଦିନେ ନିକେ। ତଲକେ ଗଲେ ଏକରି ମେସିନ୍ରେ କାଚବ ସୁବିଧା ଏ କେନ, କାଁ କରବ, ସେଥି ଫେର୍ ରଖିବାର୍କେ ପଡ଼୍ସି। ଆଉ ହାତେ କାଚଲେ ନିକେ ଫଟ୍ ଫାଟ୍ କାଚିଦେଲ, ଆଉ ସାଙ୍ଗେ ସାଙ୍ଗେ ଧୁଇ କରି ଶୁଖେଇଦେଲ, ସେଟା ଗୁଟେ ଅଲଗା ଲାଗ୍ସି ଇଟା। ତ ମୁଇଁ କିନି ମୁଗ୍କେ ପହେଲା ଟିକେ ଭାଜି ଦେଇଛେଁ ଲାଲ୍ କରିକିରି, ଆଉ ଇଟା ମୁଇଁ ତେଲ୍ ଦେଇ ଦଉଛେଁ। ତେଲ୍ ଦେଇଛେଁ, 5-6 ଚାମଚ ଦେଇଛେଁ। ଆଉ ତାପରେ ଇନୁ ସୁର୍ଷୋ ଜିରା ଟିକେ ପକେଇଦେଲି। ଆଉ ସେଟା ଫୁଟିଗଲା ପରେ ନିକେ ଇନୁ ମୁଇଁ ଶୁଖା ମିର୍ଚା ଆରୁ ଆମର୍ ତେଜ୍ ପତର୍ ସବୁ ଦେଇଦେମି। ଆଉ ଏନ୍ତା କରି ରାନ୍ଧିଲେ ନିକେ ଛୁଆମାନେ ଆମର୍ ବହୁତ୍ ଭଲ୍ ପାଏସନ୍ ଖିଚଡ଼ିକେ। ଆଉ ଏନ୍ତା କରି କିନି ସାଉଥ୍ ଆଡ଼େ ବି ବଢ଼ିଆ ବନାସନ୍ ନିକେ, ବହୁତ୍ ଭଲ୍ ଲାଗ୍ସି। ତ ଏଇଟା ମୁଇଁ ଡାଲଚିନି, ଇଲାଚି ଆଉ ଶୁଖା ମିର୍ଚା ଦେଇଦେଲି। ତାପରେ ଇନୁ ମେର୍ସିଙ୍ଗା ପତର୍ ବି ଟିକେ ଦେଇଦେଲି। ଆଉ ତାପରେ ପାତଲଘଣ୍ଟା କାଟିଛେଁ ଯୁଡ଼େ, ସାନ୍ ସାନ୍ଟା ଯୁଡ଼େ ଥିଲା ତ ସେଟା କାଟି ଦେଇଛେଁ। ତ ସେଟାକେ ସବୁକେ ଦେଇକିରି ନିକେ ଟିକେ ଘାଣ୍ଟି ଦେଲି। ତାପରେ ଚାଉଲ୍କେ ମୁଇଁ ଧୁଇ ଦେଇଛେଁ ଆଉ ପାଏନ୍କେ ନିଥରେଇ ଦେଇଥିଲି। ତାପରେ ଇନୁ ମୁଇଁ ଚାଉଲ୍କେ ଆଉ ଦାଏଲ୍କେ ସବୁଟାକେ ଥରିଥି ମୁଇଁ ଦେଇ ଦଉଛେଁ। ଆଉ ତେଲ୍ ଥି ତାକେ ଟିକେ ଭାଜ୍ମା, ଆଉ ଭଲ୍ କରି ତାମାନେ 5 ମିନିଟ୍ ଖଣ୍ଡେ, 5 ମିନିଟ୍ ନାଇଁ, ତାମାନେ 3-4 ମିନିଟ୍ ଟିକେ ଭାଜ୍ମା ଚାଉଲ୍କେ ତେଲ୍ ଥି। ତ ଏନ୍ତା ଟିକେ ଭାଜି ଦେଲେ ନିକେ ଖିଚଡ଼ିଟା ପୁରା ବଢ଼ିଆ ହେଇକିରି ଝଡ଼ି ପଡ଼୍ସି। ତ ମୁଇଁ ଇନୁ ତାର୍ ଉପରେ ହଲ୍ଦି ବି ଦେଇ ଦଉଛେଁ। ଆଉ ଭାଜ୍ଲା ବେଲ୍କେ ହଲ୍ଦି ଦେଲେ ନିକେ ବହୁତ୍ ବଢ଼ିଆ ହେଇକିରି ଡାର୍କ ହେଇକିରି କଲର୍ ଆଏସି। ହଲ୍ଦିଟା ପୁରା ବଢ଼ିଆ ହେଇକିରି ଭେଦି ଯାଏସି। ତ ଆମର୍ ଛୁଆମାନଙ୍କୁ ନିକେ ତୁମେ ଡେଲି ଦେଲେ ବି ଖାଏବେ ଖିଚଡ଼ି। ତ ଏନ୍ତା କରିକିରି ମୁଇଁ ବନଉଛେଁ ଖିଚଡ଼ି, ତ ବହୁତ୍ ବଢ଼ିଆ ଲାଗ୍ସି। ତ ଇନୁ ଭାଜି ଗଲା ପରେ ମୁଇଁ ଇନୁ ପାଏନ୍ ଦେଇ ଦେଇଛେଁ, 5 ଗ୍ଲାସ୍ ବାକିର୍ ହେବା ପାଏନ୍ ଦେଇଛେଁ। ଆଉ ଗରମ୍ ପାଏନ୍ ମୁଇଁ ନାଇଁ ଦେଇ, ଟିକେ ଥଣ୍ଡା ପାଏନ୍ ଦେଇଛେଁ। ଟିକେ ଗରମ୍ ଫୁଟି ଆସ୍ଲା ବାକିର୍ ହେଲେ ନିକେ ମୁଇଁ ଖାପ୍ନିକେ ଖାପିଦେମି। ତ ଇନୁ ସ୍ୱାଦ୍ ଅନୁସାରେ ନୁନ୍ ଦେଇ ଦେଉଛେଁ। ଆରୁ ତାର୍ ସାଙ୍ଗେ ମୁଇଁ ନିକେ ଚିନି ବି 4 ଚାମଚ୍ ଦେଇଦେସି। ମୁଇଁ କେନ୍ସିଟା ବି ତାମାନେ ଖିଚ୍ଡ଼ି ହଉ, ତାମାନେ ନୁନ୍ ବାଲା ପକାଲେ ବି କି ଚିନି ଟିକେ ବି ଦେଇଦେସି, କାଏଁ ତାର୍ ଟିକେ କମ୍ବିନେସନ୍ ଟିକେ ବଢ଼ିଆ ହେସି ଆଉ ଭଲ୍ ଲାଗ୍ସି। ତ ସେଥିର୍ଲାଗି ବୋଲିକିରି ଚିନି 3 କି 4 ଚାମଚ୍ ହେନ୍ତା ଦେଇଦେସି। ତାପରେ ଏଇଟା ଟିକେ ଫୁଟି ବି ଆସ୍ଲାନ, ତ ଇନୁ ମୁଇଁ ଢକନ୍ ଢାପି ଦଉଛେଁ ଆଉ ଏଟାକେ ଆମେ ଟିକେ ସିଟି ଆସ୍ଲା ପରେ ନିକେ ଟିକେ ସିମ୍ କରିଦେମି ଆଉ ତିନିଟା ସିଟି ଦେଇଦେବା। ତ ସେଟାକେ ଆଉ ନାଇଁ ଖୋଲୁଁ, ତ ସେନ୍ତିନ ପରେ ସିଟି ଗଲା ପରେ ଖୋଲ୍ମା। ତ ପୁରା ବଢ଼ିଆ ହେଇକରି ଝଡ଼ି ଝଡ଼ି ପଡ଼ିଥିଲା। ତ ମୁଇଁ ଆଉ ସେ ଭିଡ଼ିଓଟା ନାଇଁ କରିନ। ତ ଏଇଟା ପ୍ଲେଟ୍ ବସାବାର୍ ଲାଗି ନିକେ ମିସ୍ତ୍ରୀ ମାନେ ଦେଖି ଆସିଥିଲେ ଘରକେ। ତ ତାଙ୍କର୍ ସାଙ୍ଗେ ଏଟା ତାର୍ ବାପା ଡିସ୍କସ୍ କରୁଥିଲେ, କେନ୍ତା କେନ୍ତା ଲାଗ୍ବା କାଣା ବୋଲିକିରି। ତ ଏଇଟା ଦେଖୁନ୍, ଜଣକୁ କହିଥିଲି କାନ୍ଦୁଲ୍ ଆରୁ ମୁଗଫଲି ଆନିଦେବାର୍ ଲାଗି, ତ ଆନି ଦେଇଥିଲେ। ତ ଏଇଟା କାନ୍ଦୁଲ୍କେ ଭାଜିକିରି ଆନ୍ଲେନ, ତାର୍ ବାପା ବି ଭଜେ ବୋଲିଥିଲେ। ତ ଆଜିକା ସେଟାକେ ମୁଇଁ ରଖିଦଉଛେଁ। ଆର୍ ମୁଗଫଲି ବି ଗୁଡ଼ା ଭଜେ ବୋଲିଥିଲୁ। ତ ଏଇଟା ଦେଖୁନ୍, ଛୋଟ୍ କାନ୍ଦୁଲ୍, ତାର୍ ବାପା ଏଇଟା 5 କି 6 କେଜି ଜଣେ କହିଥିଲେ ଯେ ଆନି ଦେଇଛନ୍। ଆଉ ଛୋଟ୍ ଛୋଟ୍ କାନ୍ଦୁଲ୍ ନିକେ ବହୁତ ବଢ଼ିଆ ଲାଗ୍ସି ଦାଏଲ୍, ଆଉ ଗରମ୍ ଗରମ୍ କାନ୍ଦୁଲ୍ ଦାଏଲ୍ ଆରୁ ଭାତ୍ ନିକେ ବହୁତ ଭଲ୍ ଲାଗ୍ସି। ତ ତାର୍ ବାପା ସବୁ ପ୍ରକାରର୍ ଦାଏଲ୍ କିନି ବହୁତ ଭଲ୍ ପାଏସନ୍। ସବୁ ଜିନିଷ୍ ତାମାନେ କାହାକେ ନା କାହାକେ ଭେଟ୍ବେ ବେଲେ ନିକେ କହେବେ, ତାକର୍ ଆଡ଼େ ଅଲଗା ତାମାନେ ସେମାନଙ୍କର୍ ଆଡ଼େ ଚାଷ୍ ହଉଥିବା ବେଲେ ନିକେ କହେବେ, ତାମାନେ କୁଲୁଥ୍ ହଉ, ମୁଗ୍ ହଉ, କାନ୍ଦୁଲ୍ ହଉ, ତ ଆନିଦେବାର୍ ଲାଗି। ତ ହେନ୍ତା ଯେ ଯେନ୍ତା ଆନିଦେସନ୍। ତ ଇଟା ସବୁ ଭାଜିକିରି ଅନା ହେଇଛେ। ତ ମୁଇଁ ଇଟାକେ ଡବା ମାନକୁ ରଖି ଦଉଛେଁ, ଆଉ ଫେର୍ ଦିନେ ମୁଇଁ ସେଟାକେ ଗ୍ରାଇଣ୍ଡର୍ରେ ମୁଇଁ ଦଲମି ଘରେ। ତ ଦେଖ୍ବେ, ସେଟା ବି ଦଲମି କେନ୍ତା କରି ଇଟା। ତ ଗ୍ରାଇଣ୍ଡର୍ ମୁଇଁ ଦଲସି, ମୋର୍ନୁ ତ ସେ ସିଲ୍ ନାଇନ, ତ ଗ୍ରାଇଣ୍ଡର୍ରେ ଦଲି ଦେସି। ତ ଇଟା ଆଘରର୍ ମୁଗଫଲି ଥିଲା, ତ ସେଟାକେ ମୁଇଁ ଅଲଗେଇ ଦଉଛେଁ, ଆଉ ଇଟା ଯେନ୍ ନୂଆ ମୁଗଫଲି ଆସିଛେ ନିକା, ସେଟାକେ ମୁଇଁ ରଖିଦେମି ଡବାଟାକେ। ତ ବହୁତ ମାଏଟ୍ ଥିଲା ତଲେ, ତ ତେଲିନକେ ପୁରା ଉଡ଼ି ଯାଉଥିଲା ଗୁଣ୍ଡ ମାନେ। ତ ଦେଖୁନ୍, ଇଟା ମୁଗଫଲି ବି ତାମାନେ ବେଶୀ ବେଶୀ ବେଲା 8-10 କେଜି ପୁରା ଆନି ଦେଇଛନ୍। ତ ଆମର୍ ବରଷ୍ ପଲେଇ ଯିବା। ତ ଭିଡ଼ିଓଟା କେନ୍ତା ଲାଗଲା ଯେ ବତାବେ। ଯଦି ଭଲ୍ ଲାଗଲା ବେଲେ ଲାଇକ୍ କରବେ, ସେୟାର କରବେ, ଆଉ ଯେନ୍ମାନେ ମୋର୍ ଭିଡ଼ିଓକେ ସବସ୍କ୍ରାଇବ୍ ନାଇଁ କରନ୍, ପ୍ଲିଜ୍ ସବସ୍କ୍ରାଇବ୍ ବି କରିଦେବେ, ଆଉ ବେଲ୍ ଆଇକନ୍କେ ଦବେଇ ଦେଲେ ଅଲ୍ ଆସ୍ବା, ଅଲ୍କେ ଚିପି ଦେଲେ ମୋର୍ ସବୁ ଭିଡ଼ିଓ ଆପଣମାନଙ୍କର ନିକେ ପହଞ୍ଚିବା। ତ ମୋର୍ ଭିଡ଼ିଓକେ ଇନୁ ଏଣ୍ଡ କରୁଛେଁ, ରହିଲି, ନମସ୍କାର।